Everyone, welcome back to my channel. I Hope ତମେ ସବୁ ଠିକ୍ ଠାକ୍ ଥିବ, ମୁଇଁ ବି ବଢ଼ିଆ ଅଛେ ନା। ତ ଫ୍ରେଣ୍ଡ, ଦେଖ, ମୁଇଁ ଯେନ୍ ଫ୍ଲାୱାର ନା କୁଡ଼େ ନି ଚିପକେଇଥିଲି, ସେଟା ବର୍ଷା ଲାଗି ନା ଓଦା ଲାଗି ସେଟା ପୁରା ଖୋଲି ହେଇଯାଉଛେ। ଦୁଃଖର କଥା, ତ କାଣା କରବ, ବର୍ଷା ମାସେ ତ ଏନ୍ତା ହେଇଯାଏସି ବୋଲେ ତ। ତ ଫ୍ରେଣ୍ଡ, ଭିଡ଼ିଓକେ ଲାଷ୍ଟ ତକ୍ ଦେଖ ଏଣ୍ଡ କଣ୍ଟିନ୍ୟୁ ଦେଖ। ଆରୁ ଏଟା ମୁଇଁ ଘର ଭିତରେ ଅଛେ, ତ ତମମାନକେ ଟିକେ ଅନ୍ଦାର ଅନ୍ଦାର ଦିଶୁଥିବା। ତ ଫ୍ରେଣ୍ଡ, ଦେଖ, ଆମର୍ ଘରେ ଏଟା ପଏଲ୍ ଛତୁ ଆଣିଛନ୍। ଯେନ୍ମାନେ ମୋର୍ ଭିଡ଼ିଓ ଦେଖୁଥିବ କଣ୍ଟିନ୍ୟୁ, ସେମାନେ ଜାନି ପାରୁଥିବ କି ମୁଇଁ ଯେନ୍ ଲାଷ୍ଟ ଭିଡ଼ିଓ ଅପଲୋଡ଼ କରିଥିଲି, ଯେନ୍ ଆମର୍ ପଏଲ୍ ଗଦାଟା, ସେନ ଛତୁ ଫୁଟ୍ସି ବୋଲି ମୁଇଁ କହିଥିଲି। ତ ସେନଟା ଏଇଟା ଦେଖ, କେତେ ବଡ଼ ବଡ଼ ହେଇଛେ। ଆଉ ଏଇଟା ଗୁଟେ ଖୁରି ଆଣିଛନ୍। ତ ଛତୁ ତ ଅଧିକାଂଶ ଲୋକର୍ ଫେଭରେଟ୍ ଥିସି ବୋଲ ତ, ମୋର୍ ବି ଫେଭରେଟ୍। କାର କାର ଫେଭରେଟ୍, ମତେ କମେଣ୍ଟରେ କହେବ। ଆର୍ ଏଇଟା ଦେଖ, ଆଜି ସକାଲ ସକାଲ ଆଣିଛନ୍, ମୁଇଁ ଏଇଟାକେ ଛୋଟ୍ ଛୋଟ୍ କରି ଦଉଛେ। ତ ଏଇଟାକେ ବି ମୁଇଁ ଛୋଟ୍ ଛୋଟ୍ କରି ଦଉଛେ। ତ ଫ୍ରେଣ୍ଡ, ଦେଖ, ଫାଇନାଲି ମୁଇଁ ଏବେ ଏଇଟାକେ ଛୋଟ୍ ଛୋଟ୍ କରିଦେଲି ନା, ଏବେ ଖାଲି ରାନ୍ଧବାଟା ବାକି ଅଛି। ଦେଖ, କେତେ ସୁନ୍ଦର ଦିଶୁଛି। ୱାଓ! ଏଇଟା ଦେଖ, ମୁଇଁ ଇନ ଲାଲ୍ ମନ୍ଦାର ଫୁଲ୍ ପତର୍ ନେଇଛେ। ଏଇଟା କିନି ମୋର୍ ଚୁଟି ବେଶୀ ଝଡୁଛେ, ତ ମୁଇଁ ଗୁଟେ ରେମେଡି ବନାମି ବୋଲିକିନା ଭାବିଛେ, ୟୁଟ୍ୟୁବରେ ଦେଖିଥିନି। ତ ମୋର୍ ଚୁଟି ନା ବହୁତ ଝଡୁଛେ, ତ ମାନେ ମୁଇଁ ପରେଶାନ ହେଇଗଲି ନା, କେନ୍ତା କଲେ ମାନେ ଚୁଟି ଝଡ଼ବାଟା ବନ୍ଦ ହେବା ବୋଲିକିନା। ତ ଏଇଟା କିନି ମୁଇଁ ଦେଖିଲି ଯେ କୋକୋନଟ୍ ଅଏଲ୍ ଆରୁ ମେଥି ଆଉ ମନ୍ଦାର ପତ୍ର ଆରୁ ଫୁଲ୍କେ କିନି କଢ଼େଇ ହଉ କି ଜାଣା ହଉ, ସେନୁ ଇଟା ମାନେ ସେନୁ ବନେଇଲେ ତେଲ୍ ଗରମ୍ ହେଲେ କିନି ଇଟାକେ ଦେଇଦେଇକିନା ତାର୍ କଲର୍ ଗୁଟେ ଚେଞ୍ଜ ହେବା ତକ୍ ଇଟାକେ ସେନୁ ରହେଲା। ତ ମୁଇଁ ସେଟା ସେନ୍ତା କରସି ପ୍ରୋସେସ୍। ତ କଣ୍ଟିନ୍ୟୁ ସପ୍ତାହକେ ଦୁଇ ଦୁଇ ଥର୍ ମାସେ ବାଗି ଲଗାଲେ ତାର୍ ରିଜଲ୍ଟ ଜଣା ପଡ଼ବା। ଆରୁ ମୋର୍ ଗୁଟେ ବି ଭୁଲ୍ କି ମୁଇଁ ଯେନ୍ ଜିନିଷ୍ ବି ଟ୍ରାଏ କରସି, ଗୁଟେ ସପ୍ତାହରେ ଥରେ କି ଦୁଇ ଥର୍ କରିବି ଆର୍ ରିଜଲ୍ଟ ନାଇଁ ଆସ୍ବାର୍ ବୋଲି କହିବି, ସେଟା ମୋର୍ ଏକା ଗଲତି। ଯେନ୍ ଜିନିଷ୍ ବି ଟ୍ରାଏ କରୁଛୁ, ସପ୍ତାହକେ ଦୁଇ ଥର୍ ମାସେ ବାଗି କଲେ ଏକା ତାର୍ ରିଜଲ୍ଟ ବାହାରବା। ତ ମୋର୍ ଚୁଟି ଦେଖ, ମୁଇଁ ଏବେ ମୋର୍ ମୁଡ଼ା ବି ଧୋଇ ସାରଲି ନା, ତ ବାଲ୍ ଶୁଖଲେ କିନି ଇ ରେମେଡି ମୁଇଁ ବନେଇ ସାରଲେ ଲଗେଇମି। ବାଲ୍ ବି ଓଦା ଅଛି ତ। ତ ମୁଇଁ କେନ୍ତା ବନଉଛେଁ, ତୁମକୁ ଭିଡ଼ିଓରେ ଦେଖାମି, କେନ୍ତା କିନା ସେ ଅଏଲ୍ ବନାବି। ଭିଡ଼ିଓକେ କଣ୍ଟିନ୍ୟୁ ଦେଖ, ଲାଷ୍ଟ ତକ୍ ଦେଖ। ଫାଇନାଲି ମୁଇଁ ସେ ହେୟାର୍ ଅଏଲ୍ ବନେଇଦେଲି। ଟିକେ ପୁରା ବନେଇଛେଁ, କାଏଁ କି ଏବେ ଲାଗି ଖାଲି ଏବେ ଲଗାବି। ତ ଦେଖ, ଇଟା କୋକୋନଟ୍ ଅଏଲ୍ ଆରୁ ଯେନ୍ ମନ୍ଦାର ପତ୍ର, ମନ୍ଦାର ଫୁଲ୍, ସେ ମେଥି ବି ଲଗାବ ବୋଲି ଭିଡ଼ିଓରେ କହିଥିଲା, ତ ମୁଇଁ ମେଥି ନି ନା, ତ ମୁଇଁ ନି ଲଗାଇ ନା। ତ ଏବେ ମୁଇଁ ଲଗାବି ଖାଇ ଖୁଆ ସାରଲେ। ଦେଖ, ଇଟା ଟିକେ ଅଧିକ ଥିଲା, ଫିକି ହେଇଗଲା ଏବେ। ଦେଖ, ଟିକେ ବାଗି। ତ କେନ୍ତା ରିଜଲ୍ଟ ଆସୁଛେ, 2 ସପ୍ତାହ ପରେ ମୁଇଁ ତମମାନକେ ବତାମି। ତେବେ ମୁଇଁ ଖାଇକିନା ଟିକେ ଲଗାବି। ଏଣ୍ଡ ଏବେ ହେଇଗଲା ନା 4ଟା। ଆର୍ ଆମର୍ ସାଇଡ୍ କିନି ବର୍ଷା ହଉଥିଲା, ବର୍ଷା ହେଲା, ହଉଥିଲା, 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 ତ ଭିଡ଼ିଓ ନି କରୁଥିଲି ନା। ଲେକିନ୍ କେନ୍ତା ସାଇଡ୍ ବର୍ଷା ହଉଥିଲା, କମେଣ୍ଟରେ କହେବ। ଆର୍ ଦେଖ, ଅଞ୍ଜୁ କେତେ ମୋଟି ହେଇଗଲେ, ଲାଜ ହଉଛି। ଦେଖ, ଏଇଟା ହେଲା ମୋର୍ ଅଞ୍ଜୁ ସିଷ୍ଟର। ଆରୁ କେତେ ବର୍ଷା ହଉଥିଲା କୁହ? 12। କେନ୍ତା ବୁଝଲା କେତେ ବର୍ଷା ହଉଥିଲା ବେଲେ 12 ବଜେ, ଓ, 12 ବଜେ ହଉଥିଲା ବୋଲଛି କେ। ତ ଏବେ ବି ଟିକେ ଟିକେ ହଉଛି ତା ବୋଲେ ତ। ଏଟା ଦେଖ, ବର୍ଷା ପାଗକୁ ଚିନା ବାଦାମ, ଏଟା ଏବେ ଆମେ ଭାଜିଲୁ। ଦେଖ, ମାନେ ବର୍ଷା ପାଗରେ ଚିନା ବାଦାମ ଖାଇବାଟା କେତେ ଟେଷ୍ଟି, ତମମାନେ ଜାଣିଥିବ। ତୁଇ ନି ଆ, ତୁଇ ନି ଆ ଭିଡ଼ିଓକେ। ତୁଇ ଏଲେ ବୁଆ, ତୁଇ ଏଲେ ତ ଲୋକମାନେ ଡରି ଯିବେ ବୁଆ, ତୁଇ ନି ଆ। ଖାଇବୁ? ଖାଏ। ନି ଖା ବେଲୁ ଏବେ। ନି ଖା ନା। ହେଥିଲେ ଗୋଟେ ସର୍ତ୍ତରେ, ମୋକେ ହିଟେ ହିଟେ ଦେବୁ, ଆର୍ ଗୋଟେ ଲୁତି ଖାଇବୁ। କୋ, ହେନ୍ତି ହେଲେ ଖାଇବୁ ବୁଡ଼ା ଦେବି, ନାଇଁ ଦେ। ଭେରି ଗୁଡ୍, ହିଟା, ହିଟା, ହିଟା। ମୋର୍ ରାଇଟ୍ ହ୍ୟାଣ୍ଡ। ଦେଖ, ସେ ଅଏଲ୍ ଲଗେଇ ଦେଇଛେ ମୋକେ, ଯେନ୍ ଏଇ କାଣା ଯେ ଆଜି ବନେଇଥିଲି ଯେ, ମେଲାରେ, ସେ ଲଗେଇ ଦେଇଛେ, ଦେଖୁଛ? ଆର୍ ମସାଜ କରିଦେଇଛେ, କାମ ନି ଦେଲେ ମସାଜ ନି କଲୁ ବଲବି। କାମ ଦେବା କି ନି ଯେ। ଅଞ୍ଜୁର ହାତର କମାଲ ଦେଖ, ଚୁଟି ପୁରା ଖତରା ହେଇଯିବ। ଦେଖ, ହିଟେଇ ଦେଲା, ଏତେ ଗୁଡ଼ା ହିଟେଇ ଦେଲା। ପଡ଼ି ଯାଇଛି ରେ। ଗୋଟେ ବିନି ଫାଲେ କା। ଏବେ ତୁରୁ ମାଛ ଦେଖୁଛି। ଦେଖୁଛ କେତେକ ମାଛ, ଜୋରର ମାଛ ତ। ତୋର ଦାଦା ନେଲା ହେ। ଆମ ଦାଦା? ଏଇଟା କେ କରବ ଏଇଟା? ଏଟା ତ ରାନ୍ଧବା କି। ଆର୍ ଏଇଟା? ଏଟା ତ ପୁଡ଼େବା କି। ପୁଡ଼େଇ ଦବ। ତାକୁ ପୁଡ଼େଇ ଦିଟା ଆନବ। କେନ୍ ନା? କତୁରୀ ମାଛ ଦେଖୁଛ। କେନ୍ ମାଛ? ତା ସାଙ୍ଗେ ମିଶେଇ ଦେଇଛି। ତୁଷାର ମାଛ। କତୁରୀ ଝୁରି। ଆଲୁ ସାଙ୍ଗ ଘୁରି। ତ ଫ୍ରେଣ୍ଡ, ଭିଡ଼ିଓ ଯଦି ଭଲ ଲାଗିଥିଲେ ଭିଡ଼ିଓ ଗୋଟେ ଲାଇକ୍ କରବ, ଚ୍ୟାନେଲରେ ନୂଆ ଥିଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବ ଏଣ୍ଡ କମେଣ୍ଟ କରବ।